ହ୍ୟାଲୋ ଆଜ୍ଞା, ନମସ୍କାର। ମୁଇଁ ସରୋଜ ମେହେର ଆପଣଙ୍କୁ ସ୍ୱାଗତ କରୁଛେଁ। ମୁଇଁ ସବୁବେଲେ ପ୍ରକୃତିର ଭିଡ଼ିଓ ବନଉଛେଁ, ପ୍ରକୃତି ଲାଗି କାମ କରୁଛେଁ ମୋର୍ ହିସାବରେ। ତ ମୁଇଁ 2 ଦିନ ହେଲାନ ଭିଡ଼ିଓ ପୋଷ୍ଟ ନାଇଁ କରବାର୍, ଏବେ ପୋଷ୍ଟ କରମି ଆଜିକା। ତ ମୁଇଁ ଗୁଟେ ଆମ୍ ଗଛଟେ ଜଗେଇଥିଲି, ଆଜକେ ହେଇଗଲାନ 5-6 ବରଷ। ତ ସେ ବଢ଼ିଆ ଫଲ୍ ଦଉଛେ, ପାଚୁଛେ, ହଉଛେ। ତ ଆସନ୍ତୁ, ଆପଣଙ୍କୁ ମୁଇଁ ସେଟା ଦେଖାମି, କେନ୍ତା ଫଲିଛେ ଏଟା। ଦେଖୁନ୍ କେନ୍ତା ଫଲିଛେ ସବୁ ଆମ୍ ମାନେ, ଏଟା ଏବେ ପାଚୁଛେ ବି। ତ ମାନେ ଗଛ ଗୁଟେ ଜଗେଇଥିଲେ ଖାଇବାରର ସୁବିଧା ମିଲସି, କାହିଁ ଯିବାର୍ କେ ନାଇଁ ପଡ଼େ। ତ ମୁଇଁ ସମସ୍ତଙ୍କୁ କହୁଛେଁ, ସମସ୍ତେ ଗଛ୍ ଗୁଟେ ଲେଖା ଜଗୁନ୍, ଫଲ୍ ଗଛ୍, ଯେନ୍ଟା କି ଘରେ ବସିକରି ଆପଣ ଖାଇପାରବେ। ତାର୍ ସାଙ୍ଗେ ଛେରା, କାଠ, ସବୁ ଜିନିଷ୍ ଆପଣଙ୍କୁ ଆଭେଲେବୁଲ୍ ମିଲିପାରବା। ତ ଦୟାକରି ସମସ୍ତେ ଏ ବର୍ଷ ବିଶ୍ୱ ପରିବେଶ ଦିବସରୁ ଆମର୍ ବୃକ୍ଷରୋପଣ କାର୍ଯ୍ୟକ୍ରମ ଆରମ୍ଭ ହେଇଛେ, ଯେନ୍ଟା କି ସମ୍ବଲପୁରର ଯେନ୍ ଚିଡ଼ିଆଖାନା ଅଛେ, ସେଠାରୁ ମୁଇଁ ଜଗେଇଛେଁ, ଆରମ୍ଭ କରିଛେଁ। ତ ଆପଣମାନଙ୍କୁ ବି ଅନୁରୋଧ, ଆପଣମାନେ ବି ଜଗାବାର୍ କେ ଚେଷ୍ଟା କରୁନ୍। ଆର୍ ଏନ୍ତା ଫଲ୍ ଆପଣଙ୍କର୍ ଘରେ ପାଇବେ, ଯେନ୍ଟା କି ଘିନବାର୍ କେ ନାଇଁ ପଡ଼େ। ଇଟା ହଉଛେ ସବୁନୁ ଶୁଦ୍ଧଟା, ଏଥି ସାର ଖତ କିଛି ଦେବାର୍ କେ ନାଇଁ ପଡ଼ବାର୍।